ଦେଖ, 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 ଦେଖ। ଦେଖିପାରୁଥିବେ, ଓଲାରୁ ବାଇକ୍ ପଳେଇ ଆସିଲା। ଏବେ ଯିମା ନନ୍ଦନକାନନ। ଦେଖିପାରୁଥିବେ, ଭାଇ ବି ଦେଲେ ହେଲମେଟ, ଏବେ ହେଲମେଟ ପିନ୍ଧିଦେମା। ସେତେବେଳେ ଆଇଥିଲା ଗ୍ଲାମର ଗାଡ଼ି, ଏବେ ଏଇ ଯେ ହୋଣ୍ଡାର ସିବି ସାଇନ୍। ଦେଖୁନ୍ କେନ୍ତା ଲାଗୁଛେ ଭାଇ। ଦେଖିପାରୁଥିବେ, ନନ୍ଦନକାନନ ସାମ୍ନାରେ ଲାଗିଛେ ଏଇଟା ମାନେ। ଦେଖ, କୁରକୁରି ଦେଖ, ସବୁ ପ୍ରକାର କୁରକୁରି। ଦେଖ, ଏଟା ସବୁ ଚଷମା, ଟୋପି, ଆଇସ୍କ୍ରିମ ବି। ଏଟା ଦେଖ, ନନ୍ଦନକାନନ ସାମ୍ନାରେ ଭାଇ ସବୁ ଜିନିଷ ପାଇଯିବେ। ଦେଖୁନ୍। Hello friend, welcome to my another vlog video. ଆର୍ ମୁଇଁ ହେନି ବିକାଶ ମେହେର। ଆଜି ଗୁଟେ ନୂଆ ଭିଡ଼ିଓଟେ ଦେଖିପାରବେ, ଯେନ୍ଟା କି ନନ୍ଦନକାନନକେ ଆସିଛେ ମୁଇଁ। ଚାଲୁନ୍ ଦେଖମା ଭିତରେ ଯାଇକରି। ଏବେ ଯିମା ଭିତରକେ ଟିକେଟ୍ କାଟି। ଦେଖିପାରୁଥିବେ କେତେ ଲୋକ୍ ଅଛନ୍। ଆସିନି ଟିକେଟ୍ କାଉଣ୍ଟରକେ, ଦେଖିପାରୁଥିବେ କେତେ ଭିଡ଼ ଅଛେ। ଦେଖ ଭାଇ, ଗୁଟେ ଟିକେଟ୍ ଦେଲ। ଦେଖିପାରୁଥିବେ, ଟିକେଟ୍ ହେଇଗଲା ରେଡ଼ି, ଯେନ୍ଟା କି ଯାହାର ପ୍ରାଇସ୍ ହଉଛେ, ଯେନ୍ଟା କି 50 ଟଙ୍କା ଜଣ ପ୍ରତି। ଦେଖିପାରୁଥିବେ ଭିଉ କେନ୍ତା ଅଛେ। ଦେଖୁନ୍, ନନ୍ଦନକାନନ ଜୁଲୋଜିକାଲ ପାର୍କ। ଦେଖିପାରୁଥିବେ, ଏଟିଏମ୍ ବି ଅଛେ। ଯେନ୍ଟା କି କହୁଛନ୍, ବୋତଲ ଯଦି ଭିତରେ ଧରିକି ଯିବ ତ 50 ଟଙ୍କା ଲାଗ୍ବା, ଆର୍ ଯେନ୍ଟା କି ଟିକେଟ୍ ଇନେ ଲଟକେଇ ଦେବେ, ଆଉ ସେ ଟିକେଟ୍କେ ଆସିକରି ଯଦି ଫେରି ଇନେ ଦେଇଦେଲେ ଆଉ ବୋତଲ ଦେଖେଇଦେଲେ, ସେ 50 ଫେରି ରିଟର୍ନ ଦେଇଦେବେ। ତାହାକେ ଲଟକେଇ ଦେମା ଷ୍ଟିକରଟା। आने के बाद बोतल टोतल दिखाएंगे, पैसे रिटर्न हो जाएगा। ठीक है, ठीक है। अगर बोतल फेंक दिया तो फाइन। ठीक है, ठीक है। ଦେଖିପାରୁଥିବେ, ସବୁ ପ୍ରକାର ଚନା ମିଲୁଛେ ଇନ। ଆସି ଯାଇଛି ଭିତରକୁ, ଦେଖିପାରୁଥିବେ। ଦେଖିପାରୁଥିବେ କେତେ ପାଣି ବାହାରୁଛେ, କେନ୍ତା ହିସାବେ। ଦେଖୁନ୍। ଦେଖିପାରୁଥିବେ କେନ୍ ସାଇଡ୍ କେନ୍ଟା ଅଛେ। ଦେଖିପାରୁଥିବେ କେଡ଼େ ଭାଲୁ ଗୋଟେ ଅଛେ। ଏ ଭାଲୁ, ଟିକେ ଦେଖିଦେ ରେ। ଦେଖିପାରୁଥିବେ ବାଘ ପଟେ ଶୋଇଛେ। ଦେଖିପାରୁଥିବେ ମାକଡ଼ ମାନେ, ଦେଖ କେନ୍ତା ଅଛନ୍ ଯେ। ଏବେ ଯିମା ଭିତରକେ। ଦେଖିପାରୁଥିବେ ପେଚା, ଦେଖୁନ୍ ସେଟା ଅଛେ। ଏଟା ବି ଗୋଟେ ପ୍ରକାର ପେଚା। ଦେଖୁନ୍। ଉପରେ ଅଛି। ଦେଖିପାରୁଥିବେ ଜଙ୍ଗଲି ବିଲେଇ। ଦେଖୁନ୍। ଗାଡ଼ ଭାଲୁ। ଓଇ। ଲୋକର ଭିଡ଼ ଦେଖିପାରୁଥିବେ। ଦେଖ, ଗୋଟେ ବାଘ ଅଛେ ଆଗେ, ଜୁମ୍ କରୁଛେଁ। ଦେଖ। ବର୍ଷା ଲାଗି ବାଘ ଭାଲୁ ବାହାରକେ ନାଇଁ ବାହାରିବା, ଯେନ୍ଟା କି ବହୁତ ଭିତର ମାନକେ ରହିଯାଇଛନ୍, ସେଥିଲାଗି ଭଲସେ ନାଇଁ ଦିଶବା। ଚାଲ, ଯାହା ବି ଦିଶୁଛେ ଦେଖମା। ଦେଖିପାରୁଥିବେ ଗୋଟେ ବାଘ। ଏବେ ଦେଖି ଯିମା ହାତୀ। ଦେଖିପାରୁଥିବେ କେଡ଼େ ବଡ଼ ବଡ଼ ହାତୀ। ଚାଲ, ବ୍ୟାକ୍ କ୍ୟାମେରା ଦେଖଉଛେଁ। ଦେଖିପାରୁଥିବେ ହାତୀ ମାନେ, ଯେନ୍ଟା କି ତିନ୍ ପଟ ଅଛନ୍ ବଡ଼ ବଡ଼ଟା। ଦେଖ, ଆଉ ଜଣେ ସିଆଡ଼େ ଅଛେ ବାଡ଼ିଟେ ଧରିକରି, ହାତୀକେ ଚରଉଛେ ବୋଧେ। ଦେଖ। ଦେଖ, ଖେଦି ଯାଉଛେ ଲୋକଟା। ପିଟଲା ଏବେ। ଦେଖିପାରୁଥିବେ ଦୁଇ ପଟ ବାଘ ଅଛନ୍। ଏତେ ପଟେ ଆଉ ସେ ସାଇଡ୍ ପଟେ ଦେଖିପାରୁଥିବେ। ଦେଖିପାରୁଥିବେ ଧଲା ବାଘ ପଟେ, ଯେନ୍ଟା କି ପାଣି ଭିତରେ ଅଛେ। ଦେଖୁନ୍। ଦେଖିପାରୁଥିବେ କେଡ଼େ ଜିରାଫ ପଟେ ଯାଉଛେ। ଦେଖିପାରୁଥିବେ ପୁରା କେନ୍ତା ଦିଶୁଛେ ଏକା ଦେଖ। ପାରୁଥିବେ ପାନି ଭିତରେ କୁମ୍ଭୀର ଅଛେ, ଦେଖ। ସିଆଡ଼େ ବି, ସେ ସାଇଡ୍‌ରେ ବି ଅଛେ କୁମ୍ଭୀର, ଦେଖ କୁମ୍ଭୀର। ଆଉ ସେ ସାଇଡ୍ ଦେଖ, କୁମ୍ଭୀର ଛୁଆ ନା ବୋଧେ କଣ ଅଛି। ଦେଖିପାରୁଥିବ କୋବ୍ରା ସାପ୍, କୋବ୍ରା ସ୍ନେକ୍ ଦେଖ। ଦେଖିପାରୁଥିବ ଆମେରିକାନ ଏଣ୍ଡୁଅ ଦେଖ, ଯେନ୍ଟା କି ସେନ ଅଛେ। ଏଟା ହଉଛି ପଥର କଇଁଛ, ଦେଖିପାରୁଥିବ। ଦେଖ କେତେ ଅଛନ୍। ଦେଖିପାରୁଥିବେ ନାଇଲ କୁମ୍ଭୀର, ଦେଖ ତିନି ପଟ ଅଛନ୍, ଯେନ୍ଟା କି ଶୁଇକରି ଅଛନ୍। ଦେଖିପାରୁଥିବେ କୁମ୍ଭୀରଟେ ଯାଉଛେ, ଦେଖ। ଭଲସେ ନାଇଁ ଦିଶବା, ହେଲେ ବି କମ୍ କମ୍ ଦିଶୁଛେ, ଦେଖ ଯାଉଛେ। ଦେଖିପାରୁଥିବେ ଏଇଟା ବି କୁମ୍ଭୀର, ଦେଖ ପାନି ଭିତରେ ବି ଅଛନ୍। ଭିତରେ କେଡ଼େ ବଡ଼ ବଡ଼ ଅଜଗର ଅଛନ୍ ଦେଖୁନ୍। ଦେଖିପାରୁଥିବେ କେଁଚ ମାନେ। ଦେଖିପାରୁଥିବେ ଭିତରେ କେତେ କେଁଚ ଅଛନ୍ ଦେଖୁନ୍। ଦେଖିପାରୁଥିବେ କେଡ଼େ କେଡ଼େ କୁମ୍ଭୀର, ଦେଖ କେତେ ଶୁଇଛନ୍ ପୁରା। ଦେଖିପାରୁଥିବେ କେଡ଼େ କେଡ଼େ ହରିଣ ମାନେ ଅଛନ୍। କେତେ ହରିଣ ଅଛନ୍ ଦେଖୁନ୍। ଦେଖିପାରୁଥିବେ ଏଇଟା ହେଲା ନୀଳ ଗାଈ। ଦେଖ ପକ୍ଷୀ ଯେନ୍ଟା କି ଆସୁଛେ। କେତେ ମାଙ୍କଡ଼ ଦେଖିପାରୁଥିବେ। ନନ୍ଦନକାନନର ସବୁଆଡ଼େ ବୁଲି ସାରିନା, ଏବେ ନେମା ଏକ୍ଜିଟ୍। ଏକ୍ଜିଟ୍ ଲେଖା ହେଇଛେ, ପ୍ରସ୍ଥାନ। ଚାଲୁନ୍ ଯିମୁ। ଦେଖିପାରୁଥିବେ ଯେନ୍ଟା କି ଷ୍ଟିକର ଲଟକା ହେଇଥିଲା ଗଲା ବେଲେ, ଏଣ୍ଟ୍ରି ବେଲେ, ଯେନ୍ଟା କି 50 ଟଙ୍କା ନେଇଥିଲେ, ଏବେ ଷ୍ଟିକର ଘିଚିକରି ସେ 50 ଫେରି ରିଟର୍ନ ଦେବେ। ଚାଲୁନ୍ ଯିମା। ଏବେ ଷ୍ଟିକର ଘିଚୁଛନ୍। ଆଉ ପଇସା ଦେଲେ ଏବେ। ଏବେ ଖାଇନେମା ଟିକେ ଗୁପଚୁପ୍, ଖାଇନେମା କିଛି ଆଇସ୍କ୍ରିମ୍। ମୋର୍ ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗଲା ତ ଭିଡ଼ିଓ ଗୋଟେ ଲାଇକ୍ କରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍‌କେ ବି କ୍ଲିକ୍ କରବାଟା ନାଇଁ ଭୁଲବେ। Thank you. Vande Mataram.